ସୋ ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, କେନ୍ତା ଅଛ ସମସ୍ତେ? ଉମ୍ମିଦ କରୁଛେଁ ସମସ୍ତେ ବଢ଼ିଆ ଏକା ଥିବ, ଆଉ ମୁଇଁ ବି ଭଲ୍ ଅଛେଁ। ତ ହଁ ଭାଇ, ଆମର 365 ବ୍ଲଗିଂ ଚ୍ୟାଲେଞ୍ଜର 43 ନମ୍ବର ବ୍ଲଗ୍କେ ସମସ୍ତଙ୍କୁ ସ୍ୱାଗତ। ଆଉ ଆଜିକା ଫେର୍ କେ ମୁଇଁ ସକାଲୁ ଖାନା ପିନା ଖାଇ ଖୁଆ କରି ତାର୍ ମାନେ ତାଜା ହେଇକରି ଯାଉଛେଁ କାମ୍ କରବାର୍ ଲାଗି। ଆଉ କାଣା କହିଲେ ସେ ଆଜିକା ହେଇଯିବା ମୋର୍ 4 ନମ୍ବର ଦିନ କାମ୍ କରବାର୍ ବଲା ତ। ଆଉ 7 ନମ୍ବର ଦିନ ହେଲେ ପେମେଣ୍ଟ ମିଲବା ବୋଲି ମୋର୍ ଆଶା ଆଉ ବିଶ୍ୱାସ, ବାକି କିଛି ଗ୍ୟାରେଣ୍ଟି ନାଇଁ ମିଲବା ବୋଲିକରି। ବାକି ପେମେଣ୍ଟ ମିଲଲେ ବଲା ତ ଗୁଟେ ଦିନ ଛୁଟି କର୍ମା ଆଉ ଗୁଟେ ଭଲ୍ ଜାଗାକେ ବୁଲି ଯିମା ଭାଇ। ମାନେ ବହୁତ ଦିନ ହେଲା ଭଲ୍ କଣ୍ଟେଣ୍ଟ ଫଣ୍ଟେଣ୍ଟ ନାଇଁ ପଡ଼ବା, ବୋରିଂ କଣ୍ଟେଣ୍ଟ ମାନେ ପଡୁଛେ। ତାପରେ 3 ଦିନେ ଗୁଟେ ଦିନ, 3 ଦିନେ ଗୁଟେ ଦିନ ଛୁଟି କରି କରି ମଝିରେ ମଝିରେ କଣ୍ଟେଣ୍ଟ ଦେମା ଆଉ। ତ ଇହାଦେ ମୁଇଁ ତାର୍ ଅଧା ରାସ୍ତା ତକ୍ ପଲେଇ ଆସିଲିନ, ବହୁତ ଜଲ୍ଦି ପହଞ୍ଚିଯିମି ବିନକାକେ ହେଲା। ବାକି ଆଜି 8+ ହେଲାନ ତ ହୁଡ଼ବେ ଆଜି ମତେ ମିସ୍ତ୍ରୀ ମାନେ, ଏତ୍କି ବେଲେ ତ କାଁ କରୁଥିଲୁ ବୋଲିକରି। ମତେ ପଚରାଲେ ବେଲେ କେତେ ଦୂର ହେଲେ ବୋଲେ କୁଲପଲା ତକ୍ ହେଲିନ ବୋଲି କହିଲି। ବାକି ମୁଇଁ କୁଲପଲା ତକ୍ ନାଇଁ, ଆମର୍ ଗାଁ ଡେଗିଥିଲି ୟାର, ହେନ୍ତା କହିଲି, ମିଛ୍ କହେବାକେ ପଡ଼ଲା ଟିକେ ଆଜି ଆଉ। ସୋ ଗାଇସ୍, ଫାଇନାଲି କାମ୍ ସାଇଟ୍କେ ପହଞ୍ଚି ଗଲିନ, ଆଉ 2 ଘଣ୍ଟା ଅଲରେଡ଼ି କାମ୍ ବି କରି ସାରିଲିନ ବୋଲ ତ। ଆଉ ଆଜିକା ତାର୍ ମାନେ ଆମର୍ ଯୁଗେଶ୍ୱର ମନ୍ଦିର ଦେଖ, ତାହା ଦେଖ, ଆମର୍ ଯୁଗେଶ୍ୱର ମନ୍ଦିର ଅଛେ। ଯୁଗେଶ୍ୱର ମନ୍ଦିରର ବ୍ୟାକ୍ ସାଇଡ଼୍ରେ ଆଜି କାମ୍ ହଉଛେ। ଆଉ ଆସୁନ୍ ସାର୍କେ ତାର୍ ମାନେ ଆଜିକା ବାଏଲ୍ ଦୁହାରା ଦୁରି ଚାଲିଛେ ବୋଲ ତ, ପୁରା ଟପ୍କେ, ଉପର ଫ୍ଲୋର୍କେ, ଛାତ୍କେ ତାର୍ ମାନେ ଦୁହାରବାର ହଉଛେ। ଦୁଇଟା ବିଲ୍ଡିଂ ଚଢ଼ି କରି ସିଢ଼ିରେ ମାନେ ଆଜିକା ବାଲି ଚଢ଼ାବାର ହଉଛେ। ଆଉ ଇହାଦେ ତକ୍ 30ଟା ବାଲି ମୁଇଁ ଦୁହାରିଛେଁ ଆଇଲା ବେଲୁ, ଆଉ 20ଟା ଦୁହାରବାର ଅଛେ। 50ଟା ବାଲି ଦୁହାରି ସାରିଲା ପରେ ତାପରେ ଗେଟି ଫେର୍ ଦୁହାରିବାର ଅଛେ, ବୁଝିଲ? ଆଉ ଝାଲ୍ ନାଇଁ କର୍ନ ଭାଇ, ଯେନ୍ ହିସାବେ ଦଉଛେ ଯେ। ଦେଖ, ଇ ବାଟୁ ଦୁହାରବାକେ ପଡୁଛେ ରେ ଭାଇ। ପୁରା ଉପର ସାଇଡ୍ ପୁରା ଭିଜି ଯାଇଛେ। ଏ ଦେଖ, କେନ୍ତା ପାଏନ୍ ବାହାରୁଛେ। ପାଏନ୍ ନାଇଁ ହୋ, ଝାଲ୍ ଫେର୍ ପାଏନ୍ ବୋଲୁଛେଁ। ପୁରା ଉଦା ସରସର ହେଇଯାଇଛେ। କଥା କାଣା କି ଯେତେଲେ ଖରା ଦି କାମ୍ କରବାର୍ ହେସି, ଝାଲ୍ ଦେଇ ଦେସି ଗୁଟେ ଥର, ଆଉ ସାର୍ଟ ପୁରା ଭିଜି ଯାଏସି। ବେଲେ କାଣା ହେସି କି ଆଉ ଖରା ନାଇଁ ଆସେ, ଥଣ୍ଡା ଥଣ୍ଡା ଲାଗ୍ସି ଝାଲ୍ ଦେଇ ସାରିଲା ପରେ ଗୁଟେ ଥର। ମୁହଁ କାନ୍ ପୁରା ଶୁଖିଗଲାନ, ହେନ୍ତି ବି ଦାଢ଼ି ଡୁଡ଼ା ନାଇଁ କାଟବାର୍, ପୁରା କେଚକେଚା ଦିଶବାର୍ ନା। କାଟମା ଭାଇ, ଯେବେ ପେମେଣ୍ଟ ପତର ମିଲବା କାଟମା ଆଉ। 5 ଘଣ୍ଟା ଢାଲେଇ ବାକି ଅଛି, 5 ଘଣ୍ଟା ହେଲେ ହେଇଯିବା। ଯେ ଅଧା ସରଲାନ କେଁ? ନାଇଁ। ଆରମ୍ଭ ନାଇଁ ହେବାର ତାହେଲେ? ଆରମ୍ଭ ହେଇଛେ ବେଲେ ଅଧା ଘଣ୍ଟା ହେଲା। ଓ। ସୋ ଗାଇସ୍, ଫାଇନାଲି ଖାଇ ଛୁଟି ହେଇଯାଇଛେ। ଆଉ ମୁଇଁ ଖାଇ ଛୁଟିରେ ଘରକେ ଯିମି ବୋଲୁଥିଲି ବଲ ତ, ବାକି ଚର୍ଦାରେ କାମ ଅଛେ, ଆଜି ଢଲେଇ ହେବାର ଅଛେ ତ। ତ ଚର୍ଦା ଯିବାର ହଉଛେ ଇହାଦେ, ମାନେ ଆମେ ଯୁଗେଶ୍ୱର ମନ୍ଦିର କାମ କରୁଥିଲୁ ସକାଲେ, ବାଏଲ୍ ବୁଲା ଦୁହାରଲି ମୁଇଁ, ଆଉ ହେଟା ରଡ୍ ଦୁଇଟା ଧରି ଆଇଲି। ଆଉ ଇହାଦେ ମାନେ ଆମର ମିସ୍ତ୍ରୀ ଘରକେ ଯାଉଛୁ ଚର୍ଦା। ସୋ ଗାଇସ୍, ଫାଇନାଲି ଆମେ ଚର୍ଦାକେ ପହଞ୍ଚି ଗଲୁ, ଆଉ ଚର୍ଦାରେ ଚାଲିଛେ ଢଲେଇ କାମରେ ଭାଇ, ହେଲା। ଜୋର ସୋର ସେ ଚାଲିଛେ ଇହାଦେ, ଆଉ କେତେ ଟାଇମ୍ ହେବା ଯେ କିଛି ଗ୍ୟାରେଣ୍ଟି ନାଇଁ, ବୁଝିଲ କି ନାଇଁ? ପୁରା କାମ ସ୍ଲୋରେ ଚାଲିଛେ, ସିଆଡ଼େ ମିସ୍ତ୍ରୀ ମାନେ ଚାଲିଛେ। ଦେଖ କେତେ ହେଭି ଡ୍ୟୁଟି ପଡୁଛେ ଯେ ମାଲ ମାରି ମାରି କାମ କରୁଛନ୍, ହେଲା। ଆର୍ ଇଆଡ଼େ ଅଛନ୍ ଆମର ହିରୋ ମାନେ, ମିସ୍ତ୍ରୀ ମାନେ। ବହୁତ ବଢ଼ିଆ, ବହୁତ ବଢ଼ିଆ। ଜଲଦି ଜଲଦି କାମ କର ହୋ, ବୁଝିଲ କି ନି? ଆଉ ସିଆଡ଼େ ଅଧା ଷ୍ଟାଫ୍ ଅଛନ୍ ଆମର, ଉପରେ ଲୋଡ୍ ଦଉଛନ୍, ବୁଝିଲ କେଁ? ଆଜି ବଢ଼ିଆ କାମ ହେବା। ଡାନ୍ସ କର, ଡାନ୍ସ କର। ନା, ଡାନ୍ସ ବାନ୍ସ ନାଇଁ। ତ ଇହାଦେ ମାନେ ଜଷ୍ଟ ଘଣ୍ଟେ ହଉଛେ ଆରମ୍ଭ ହେଇଛେ ବୋଲ ତ କାମ। Hi guys, how are you? Like, share, follow, comment. ଆମେ ବଙ୍ଗାଳୀ ପିଲା, ଓଡ଼ିଆରେ କାମ ପାଇ ଆଉଛି, କାମ କରୁଛି। ହଁ, ସମସ୍ତେ ମାନେ ଲାଇକ୍, ସେୟାର, ଚ୍ୟାନେଲକେ ସବସ୍କ୍ରାଇବ କରୋ। ସୋ ଗାଇସ୍, ଫାଇନାଲି ଚିଲ୍ ପାଏନ୍ ପାଉଚ୍ ବି ଆସିଗଲା ଗୁଟେ ପ୍ୟାକେଟ୍ ବଲ ତ। ବାକି ଯେନ୍ ଲେଭେଲରେ ଖରା କରୁଛେ, ଇଟା ବି ତାର୍ ମାନେ ଘଣ୍ଟେ କି 2 ଘଣ୍ଟା ରେ ସରିଯିବା, ବୁଝିଲ କି ନି? अभी खाना खाने के लिए जा रहे हैं। ଖାନା ଆଇଲା ନ? ହଁ, ଖାନା ଆଇଲା ନ। ଖାନା ଅଭି ଖାଇବୁ, ମାଛ, ମଛଲି ଭାତ। ସୋ ଗାଇସ୍, ଫାଇନାଲି ଲଞ୍ଚ ବ୍ରେକ୍ ହେଇଯାଇଛେ ନା ହୋ ମିସ୍ତ୍ରୀଟା? ହଁ। ଇହାଦେ ଖାଇଯିମୁ ମାଛ ଭାତ ହେଇଯିବା। ବହୁତ ଟାଇମ୍ ୱେଟ୍ କଲୁ ନା, 2 ବାଜିଗଲାନ। ଅଲଗା ଦିନେ 2:30 ବାଜି ରହେ। 2:30 ବାଜିଗଲାନ। ଅଲଗା ଦିନ ମାନେ 12 ବଜେ ତକ୍ ଖାଇ ଦେଇଥିସୁ ନା ହୋ। ହଁ। 12 ବଜେ ଖାନା ସରି ଯାଇଥିସି, ବାକି ଆଜିକା ମାନେ ଢଲାଇ ହଉଛେ ତ ହେଥିର୍ ଲାଗି 2:30 ବାଜିଗଲାନ ଆଉ। ସୋ ଗାଇସ୍, ଫାଇନାଲି ଖାନା ପିନା ବି ସରିଗଲା, ଆଉ ଏଟା ଜଷ୍ଟ ଖାନା ପିନା ସାରି କରି ରେଷ୍ଟ ନଉଛୁ। ଆଉ ହେତେଲେ ଖାଇଲା ବେଲକେ ହୋ, ଆମର ମାଲିକ ମାନେ ସେନେ ବି ଖାଉଥିଲେ, ଆମର ସାଙ୍ଗେ ଖାଉଥିଲେ ତ, ବୋଇଲେ ଭିଡ଼ିଓ ବନାବଲେ ମନା କଲେ। ମୁଇଁ ସେନେ ଭାଇ ପ୍ରାଇଭେସି କିଛି ମେଣ୍ଟେନ୍ ନାଇଁ କରେ, ସବୁ ନର୍ମାଲ୍ ଚାଲସି ମୋର୍ ଲାଇଫ୍ରେ। ବାକି ଲୋକ୍ ତ ଭାଇ ତାଙ୍କର ମାନେ ପ୍ରାଇଭେସି ବୋଲବାର ବହୁତ କିଛି ଅଛେ, ତାର୍ ମାନେ ବହୁତ ଜିନିଷ୍ ଅଛେ, ତ ସେମାନେ ମନା କଲେ, ଖାଇବାର ପିଇବାଟା ନାଇଁ ଛାଡ଼ ବୋଇଲେ, ବୋଇଲେ ନାଇଁ ଛାଡ଼ିନୁ ଆଉ। ନାଇଁ, ମାନବାର୍ କଥା ହୋ, ଅଲଗା ଲୋକର୍ କଥା ଟିକେ ଟିକେ, ମାନେ ଭଲ୍ ନାଇଁ ସେ, ଜଣେକର କଥା ନାଇଁ ମାନିକିରି ଭିଡ଼ିଓ ବନାବାଟା ଭଲ୍। ସେ ଛାଡ଼, ଜାଣା ବି ହଉ। ବାକି ଇହାଦେ ଟିକେ ରେଷ୍ଟ ନେସୁଁ, ଆଉ ତାପରେ ଫେର୍ କାମ୍ କରମୁ। ସୋ ଗାଇସ୍, ଫାଇନାଲି ଫେର୍ ଥରେ କାମ୍ ଷ୍ଟାର୍ଟ ହେଇଗଲା। ଆଉ ହେତେଲେ ଉପରେ ଥିଲି, ବାକି ଇହାଦେ ମତେ ବାଲି ଲୋଡ୍ ଦେବାକେ ପଡ଼ବା, ହେଲା। ଆଉ ଭାଇ ଆସିଗଲେ ଭାଞ୍ଜା, ତୁମର ଭାଞ୍ଜା କେଁ? ହଁ, ମଞ୍ଜର, ମଞ୍ଜର। ମଞ୍ଜର, ମଞ୍ଜର। ବାଲୁ ଗିଟି ବୋ। ଇହାଦେ ବାଲି ଆର୍ ଗିଟି ସେମାନେ। ବାଲୁ ଗିଟି ବୋ। ସେମାନେ ବାଲି ଆର୍ ଗିଟି ବହୁଛନ୍, ଆର୍ ଆମେ ଖାଲି ବାଲି ବହୁଛୁଁ। ସେମାନେ ଗିଟି ବହୁଛନ୍, ଆମେ ବାଲି ବହୁଛୁଁ, ହେଲା। ହୋ, ଏନ୍ତା ଟୁପି ଟିକେ ବନାବାର ଶିଖିଦେବ, ହେଁ? ଘରର କାମ କରି ନାଇଁ ପାରବ, ଏଟା ଟିକେ ଖରା କମିଯିବ ବେଲେ ଏଟା କାମ ହବା। ସୋ ଗାଇସ୍, ଫାଇନାଲି ଇହାଦେ କାମ ଖତମ ହେଲା ହୋ, ପୁରା 8 ବାଜଲା ହୋ। କାଣା କହିଲେ ଅଛେ, ପୁରା ନନଷ୍ଟପ୍, ତାର୍ ମାନେ 3:30 ବଜେ କାମ ଷ୍ଟାର୍ଟ ହେଲା ଯେ ପୁରା ନନଷ୍ଟପ୍ ଇହାଦେ ତାର୍ ମାନେ 8 ବଜେ କାମ ଖତମ ହେଲା। ଆଉ ସକାଳ ବେଲେ ତ ଛାଡ଼, ତାର୍ ମାନେ ଟିକେ ରେଷ୍ଟ ମିଳୁଥିଲା, ଇହାଦେ ବିଲକୁଲ ବି ରେଷ୍ଟ ନାଇଁ ଭାଇ, ବାଲି ବୋହିବାକେ ପଡୁଥିଲା, କାଣା କହିଲେ ଅଛେ। ତ ମୁଁ ଗୁଟେ ଜିନିଷଟେ ଦେଖଉଛେଁ ହେଲା, ନୂଆ ଜିନିଷଟେ। ତ ଦେଖ, ଏଟା କାଣା ଅଛି, ମୋର୍ ଗାମଛାରେ ତାର୍ ମାନେ ମୁଡ଼େଇ ଦେଇକିରି ଏଟା କରୁଥିଲି ବଲ ତ। ଏଟା କାଣା ଜାନିଛ? ଏଟାକେ ପେନ୍ କିଲର୍ କହେସନ୍ ଗୁଟେ ପ୍ରକାର। ତାର୍ ମାନେ ଏଟା ବି ପେନ୍ ମାନେ କମ୍ କରସି ଭାଇ ଆମର୍ ମୁଡ଼ର୍। ମାନେ ନନଷ୍ଟପ୍ ଯଦି ବୁହିବ ବୋଲେ ମୁଡ଼୍ ନାଇଁ ଚାସସି କେଁ, ଯଦି ଇଟା ଦେଇକିରି ଏନ୍ତି ବୁହିବ ବୋଲେ ଟିକେ ପେନ୍ କମ୍ ହେସି, ହେଥିର୍ ଲାଗି ମୁଇଁ ଏଟାକେ ପେନ୍ କିଲର୍ ବୋଲି ନାଁ ଦେଇଛେଁ ବୁହିଲ କେଁ। ଜରିକେ ଏଟା ଗୁରେ ଗୁରା ତାର୍ ମାନେ ଏଟା ସିଷ୍ଟମ୍ କରାଯାଇସି, କାମ ଖତମ୍। ତ ଏବେ ଯିମା ଘରକେ, କାଣା ହେବା ଯେ କିଏ ଜାନେ ବଲ ତ। ପୁରା ହେଭି ଡ୍ୟୁଟି ପଡ଼ି, ଆରେ ବାଃ, ହେଭି ଡ୍ୟୁଟି ପଡ଼ିଗଲା ରେ ଭାଇ ଆଜିକା ପୁରା। हाय गाइस, हमारा जो काम था ढलाई करने का, वो आज रात हो गया है। अभी थोड़ा काम बाकी है, उसको पूरा करके हम लोग जाएंगे घर। जाने में आधा घंटा लगेगा यहाँ से। तो गाइस, जो चैनल है उसको लाइक, शेयर करना, सब्सक्राइब करना। आप लोग अच्छा से रहना। ସୋ ଆଜ୍ଞା ମାନେ, କାଣା କହିଲେ ଅଛେ, ଦୁଃଖର କଥା, ଇହାଦେ ମାନେ 9:42 ହେଲାନ, ହେଲା। ଆଉ ମୁଇଁ ଅଛେ ଆମର୍ ଗାଁର ବନ୍ଧେ ବଲ ତ, ଇହାଦେ ଯେ କାହାରି ଦେଖା ଦର୍ଶନ ନାଇଁ। ଦେଖ, ଟାଇମ୍ ବି ଦେଖ, ତମକୁ ଦେଖେଇ ଦଉଛେଁ। ଦେଖ, 9:43 ହେଇଗଲାନ, ବୁଝଲ? ମାନେ ଇହାଦେ ଅଛେ ମୁଇଁ ଆମର୍ ଗାଁର ବନ୍ଧେ, ହେଲା। ଇଆଡ଼େ ମତେ ରାତିର୍ ଟାଇମ୍ରେ ବଲ ତ ସ୍ପେଶାଲି କରି ବନ୍ଧେ ଗାଧବାର୍ ଲାଗି ବହୁତ ଡର ଲାଗ୍ସି, ବୁଝଲ? କାଏଁ ବୋଲେ ବନ୍ଧେ ଦେବତା ବାହାରସି ବୋଲସନ୍ ନା। ଆଉ ତାପରେ ଗଲା ଯେ ମାନେ ଇଆଡ଼େ ମଇଲା ହେବାର୍ ଯେ ବହୁତଟେ, ହେଲା, ନାଇଁ ଗାଧଲେ ଯେ ବିଲକୁଲ ଭଲ୍ ନାଇଁ ଲାଗେ। ମଇଲା ହେବାର୍ ଯେ ଝାଲ ମଇଲ ବହୁତ ଜିନିଷ୍ ଦେଇଛେ, ତ କାଣା କରସି ଯେ କି ଜାନେ ବଲ ତ ଭାଇ। ବାକି ନାଇଁ ଗାଧଲେ ନାଇଁ ଚଲେ, ତ ଯଦି ମଚମି ବୋଲେ ଭାଇ ଭେଟ୍ ପଡ଼ମା ଆଉ। ତ ଠିକ୍ ଅଛେ, ଗାଧି ଗୁଧା ଦେସି ଆଉ କାଁ କର୍ମା। ସୋ ଗାଇସ୍, ଫାଇନାଲି ଗାଧି ଖାଇକରି ପଲେଇ ଆସିଲିନ ମୁଇଁ ଶୁଇବାର୍ ଲାଗି ମୋର୍ ଗୁଡ଼ା ନିକି। ଆଉ ଇ ଜାଗାକେ ମୁଇଁ ମୋର୍ ଗୁଡ଼ା ବୋଲି କହେସି ହୋ। ଆଉ ଇ ଜାଗାରେ ଏକା ମୋର୍ ମ୍ୟାକ୍ସିମମ୍ ଟାଇମ୍ କଟ୍ସି, ଶୁଇସି, ପଢ଼୍ସି। ଆଉ 24 ଘଣ୍ଟାରୁ ମାନେ ଫିର୍ ବି 10-12 ଘଣ୍ଟା ଇ ଜାଗାରେ ଏକା କଟି ଯାଉଥିବା ବଲ ତ। ଏଟା କାମ୍ ଯାଉଛେଁ ବୋଲିକରି ମାନେ ଇନେ ଟିକେ ନାଇଁ ରହିପାରବାର୍, ନାହେଲେ ଏକା ମୋର୍ ମ୍ୟାକ୍ସିମମ୍ ଟାଇମ୍ ଇ ଜାଗାରେ ଏକା କଟ୍ସି। ଆଉ କହେଲେ ହସ୍ବ ଭାଇ, ମୁଇଁ ଯେତେଲେ ମାନେ ଗାଧି ଗୁଧାରେ ଆସ୍ଲି ହୋ, ଆମର୍ ଗାଁର ମ୍ୟାକ୍ସିମମ୍ ଲୋକ୍ ଶୁଇ ପଡ଼ି ଯାଇଥିଲେ। ଆଉ ଜାନିଥିବ ଆମର୍ ଗାଁ ଗହଳିରେ ଟିକେ ଜଲ୍ଦି ଶୁଇସନ୍, 9 ବଜେ ତକ୍ ସମସ୍ତେ ଶୁଇ ପଡ଼ିସନ୍ ଭାଇ। ଏଇଟା ତ ଖରା ମାସ୍, ହେଥିଲାଗି ଜଣେ ଦୁଇ ଜଣ ଥିଲେ ବଲ ତ। ବାକି ଶୀତ୍ ମାସେ 8 ବଜେନୁ ସମସ୍ତେ ଶୁଇସନ୍ ଭାଇ। ଶୁନ୍ କି ନାଇଁ ଶୁନ୍, ମାନେ ସମସ୍ତେ ଇହାଦେ ମୁଇଁ ଯେତେବେଲେ ଆଇଲି ବଲ ତ, ହେତେବେଲେ ବେଡ଼୍ରେ ହେଲେ ପଡ଼ିଥିବେ। ତ ମୁଇଁ ବି ଯାଏସିଁ ଟିକେ ବୁଲାବୁଲି କରମି। ବୁଲାବୁଲି ବୋଇଲେ ଭାଇ, ରିଅଲ୍ ଲାଇଫ୍ରେ ତ ବୁଲି ବୁଲା ଯାଇ ନାଇଁ ହେବାର୍। ଶୁଇମି ଆଉ ସପନ ସପନା ଭାଇ ଦେଖମି, କେନ୍କି ବୁଲିବାର ବୋଲି କହୁଛେଁ ହୋ। ତ କିଛି ନାଇଁ କହେନ ଭାଇ, ଚલો ଗୁଡ୍ ନାଇଟ୍, କାଲକେ ଏକା ମିଲମା ଆଉ ଗୋଟେ ନୂଆ ବ୍ଲଗ୍ରେ। तब तक के लिए ବାଏ ବାଏ, ଜୟ ହିନ୍ଦ, ବନ୍ଦେ ମାତରମ୍।